କାଣା ହେଇଗଲା ସଜନୀ ଖେ, କାଣା ହେ। ଗୁନିଆ ବାବା, ଆମର୍ ଘରକେ ଘୋର୍ ବିପଦ୍। ବାଲକ୍, ତୋର୍ ଘରକେ ଘୋର୍ ବିପଦ୍ ମାଡ଼ି ଆସୁଛେ। ଘୋର୍ ବିପଦ୍? କାଣା ହେଲା ଯେ ବାବା? କାଣା ହେଲା ବୋଲୁଛୁ? ସତ୍ କରବୁ ବେଲେ କହେମି, ନିହେଲେ ନିକଲା ନି କହେଁ। ତାର୍ ପରେ ତୋର୍ ଘରେ ବିପଦ୍ ପଡ଼ଲେ ବାବାକେ ସୋର୍ କରବୁ। କହ ବାବା, ସତ୍ କରମି ଯେ। ତ ଶୁନ୍ ବାଲକ୍, ତୋର୍ କନିଆର୍ ଦେହେ ଏନ୍ତା ପେଥେନ୍ଟେ ଅଛେ ଯେ ଦିନାଚାରେ ଭିତରେ ଯଦି ନି ଖେଦଲୁ ବେଲେ ତୋର୍ ଦେହର୍ ସବୁ ରକତ୍‌କେ ପିଇଯିବା, ତତେ ଠିଆ ଠିଆ ମାରିଦେବା, ସୁକା କାଠ୍ କରିଦେବା। କାଣା? ମୋର୍ କନିଆ? ହଁ, ତୋର୍ କନିଆ। ଠିକ୍ କଥା। ଶଲା, ମୁଇଁ 4-5 ବରଷ ହେଲା ଟୁକେଲ୍ ନଡୁଛେଁ ଯେ ଟୁକେଲ୍ ନି ମିଲବାର୍। ଆର୍ ଟୁକେଲ୍ ନି ମିଲବାର୍ ଯେ ମତେ 45 ବରଷ ହେଇଗଲାନ, ମୁଇଁ ବିହା ନି ହେବାର୍। ଆର୍ ତୁଇ କେନ୍ ମୋର୍ ମେହେଜିର୍ ମୁଡ଼ର୍ ଦେବତା ଛଣେଇ ଆସିଛୁ ବାବା, ମୁଇଁ ବୁଝି ନି ପାରବାର୍। No, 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 no. ଓହୋ, ମୁଇଁ ଇଟା ଅଲଗା ଘରକେ ପଲେଇ ଆସିଛେଁ ଏନ୍ତା ଲାଗୁଛେ।